ହ୍ୟାଲୋ ଫ୍ରେଣ୍ଡ, ଆଜି ଆମେ ଆସିଛୁ କୈଲାସ ଗୁଫା, ଯେନ୍ଟା କି ଯଶପୁର ନେ ଅଛେ, ଯେନ୍ଟା କି ସୁନ୍ଦରଗଡ଼ରୁ 165 କିଲୋମିଟର ଦୂର ଅଛେ, ବେଶୀ ଦୂର ବି ନିନ। ଆମେ କୁନକୁରି ହେଇକି ଗନୁ ତ, ବେଲେ କୁନକୁରିରେ ଗୁଟେ ଢୁକି ଗନୁ ଶାଢ଼ୀ ଦୁକାନଟେ, ଦାମ କାମ କରା ଭଲ୍ ଲାଗୁଥିଲା। ଆପଣ ବି କୁନକୁରି ଆଇଲେ ଯେନ୍ତା ହେଲେ ବି ଟିକେ ଦୁକାନ ଦୁକୁନି ବୁଲିକି ଯିବେ। ସବୁ ସାମାନ ମାନେ ସେନେ ଆମର ଓଡ଼ିଶା ଅପେକ୍ଷା ଟିକେ ଦାମରେ କମ୍ ରହେସି। ସେଟା କୁନକୁରି ହେଇକି ଗଲା ବେଲେ ଦୁକାନ ମାନେ ପଡ଼ଲା, କୁନକୁରି ହେଇକି ଏଇଟା ବାହାରନୁ। ପାହାଡ଼ଟେ ବାଟେ ପଡ଼ଲା, ପାହାଡ଼ଟା ବଡ଼ା ସୁନ୍ଦର ଦିଶୁଥିଲା। ଆପଣକେ କେନ୍ତା ଲାଗଲା କମେଣ୍ଟରେ ଜରୁର କହିବେ। ସେଦିର୍ ଖେତ୍ ଜାଗା ମାନେ ସବୁଆଡ଼େ ଚାଷ୍ ହେଇଛେ, ବହୁତ ବଢ଼ିଆ ଲାଗୁଥିଲା ଜାଗା ମାନେ। ଆଘର୍ ଖପର ଘର୍ ମାନେ ବି ସବୁ ରହିଛେ। ଆମର୍ ଆଡ଼େ ତ ସବୁ ପକ୍କା ଘର୍ କରିଦେଲେନ, ସିଆଡ଼େ ଆଘର୍ ଘର୍ ମାନେ ଦେଖବାର୍ ଲାଗି ମିଲୁଛେ ପୁରା। ଗାଏ ଗୋରୁ ସବୁ ବାଟେ ସବୁ ବାନ୍ଧିକି ରଖିଛନ୍। ପୁରା ଆଘର୍ ଗାଁ ବାଗିର୍ ଫିଲିଂ ଆସୁଥିଲା ସେ ଜାଗା ମାନକେ ଦେଖିକି। ଆର୍ ସିଆଡ଼େ ମେକା ଚାଷ୍, ଆଲୁ ଚାଷ୍, ପାତଲ୍ ଚାଷ୍ ସବୁ ଏଖେନ୍ ନୁ କର୍ଲେନ, ସବୁ ବାହାରି ଫେର୍ ଆସ୍ଲାନ। ଗାଏ ମାନକେ ବି ସେନେ ନିହାଡ଼ିନ 12 ବଜାନ, କାଏଁ କି ସିଆଡ଼େ ଚାଷ୍ ସବୁଆଡ଼େ କରା ହଉଛେ, ହେଥିଲାଗି ଟିକେ ଲେଟ୍ରେ ଛଡ଼ା ହଉଛେ ସେନ ଗାଏ ମାନେ। ଇଟା ଆମେ ବଗିଚା ପହଞ୍ଚିଗଲୁ, ବଗିଚାରୁ ବେଶୀ ଦୂର ଆଉ ନିନ। ଇ ସବୁ ପାତଲ୍ ମାନେ ସବୁ ଟମାଟୋ ମାନେ ଜଗା ହେଇଥିଲା। ଛକରୁ ଆପଣ ରାଇଟ୍ ପଲାବେ, ରାଇଟ୍ ଗଲେ କୈଲାସ ଗୁଫା ଅଛି। ଏଟା ମେକା ସବୁ ଚାଷ୍ ମାନେ ହେଇଛେ, ବହୁତ ବହୁତ ମେକା ଚାଷ୍ କରିଥିଲେ ସିଆଡ଼େ। ଆଗେ ଦେଖୁନ୍ ପୋଡ଼ ମଇଁଷି କିରା, ଆମର୍ ଆଡ଼େ ତ ଦେଖବାର୍ ଲାଗି ବି ନି ମିଲବାର୍, ସବୁ ସିଆଡ଼େ ପୋଡ଼ ମଇଁଷି ବି ଅଛନ୍ ନ। ଛୁଆ ଗୁଟେ ଦେଖୁନ୍ କାଠ ବୋହିକି କେଡ଼େ ଛୋଟ ଛୁଆଟେ ନେଇଯାଉଛେ। ଜାଗା ମାନକେ ଦେଖୁନ୍, ସବୁ ଚାଷ୍ ହଉଛେ। ଏଟା ଜୁତା କରା ବି କର୍ଲେନ, କାଣା କାଣା ଜଗେଇଥିବେ ସେ ଜାଗାରେ ବି। ସେଦି ତଲ୍ ଉପର୍ ପାହାଡ଼ ମାନେ ଅଛେ, ସେଥିର୍ଲାଗି ଗଡ଼ାଣିଆ ଅଛେ ବେଲେ ବର୍ଷା ମାସେ ସୁବିଧା ହଉଛେ ଜଗାବାର୍ ଲାଗି, ହେଥିର୍ଲାଗି ସବୁଆଡ଼େ ଜୁତିକି ଚାଷ୍ ମାନେ କରୁଛନ୍। ଆମର୍ ଆଡ଼େ ତ ଏନ୍ତା ଜାଗା ଦେଖବାର୍ ଲାଗି ବି ନି ମିଲେ, ସିଆଡ଼କର୍ ଜାଗା ମାନକେ ଦେଖି ମସ୍ତ ଲାଗୁଛେ ଜାଗାଟା। ଇଠାନେ ଆମେ କଚା ରାସ୍ତାରେ ଲେଫ୍ଟ କଟି ଯିସୁଁ, ଗୁଟେ ଭଲ୍ ରାସ୍ତାଟେ ଥିସି, ସେଟା ଆସ୍ଲା ବେଲେ ଆଏସୁଁ, ଯେନ୍ଟା କି ଏଭେ କ୍ରସ୍ ହେଇଛେ, ବନା ହେଇଛେ, ହେଥିଲାଗି ସମ ପୋକ ଚାଷ୍ ଲାଗି ଜଗା ହେଇଛେ ଗଛ୍ ମାନେ ଦେଖୁନ୍ ସବୁ। ରାସ୍ତା ମାନେ ଦେଖୁନ୍ ଟିକେ, ଏଖେନ୍ ଟିକେ ଏତ୍କି ରାସ୍ତା ଥିଲା, ସେ ବାଟୁ ଯଦି ଯାଇଥିତୁ ଆମେ ଆଗରୁ ଜାନିଥିଲେ ଟିକେ ଅସୁବିଧା ନି ହେଇତା। ଦୂର ଚାଲି ବି ଲାଗଲା ଟିକେ ସେ ଜାଗାରେ, କିନ୍ତୁ ଭଲ୍ ଲାଗୁଥିଲା ସେ ଜାଗା ମାନେ ଦେଖବାର୍ ଲାଗି। ଇଟା ଜଣେ ଥିଲେ ବେଲେ ପଚରେଇ ଦେଲୁ ତାଙ୍କେ ରାସ୍ତାଟା କେନ୍ ଆଡ଼େ ଅଛେ, କେନ୍ତା ଅଛେ ଟିକେ। ସେ ବତାଲେ ଆଗାଡ଼ି ଟିକେ ଯିବେ, ବେଶୀ ଦୂର ନି ନ କହେ। ତାଙ୍କର୍ ଟିକେ ଛତିଶଗଡ଼ି ଭାଷାଟା ତ ଶୁନବାର୍ ଲାଗି ଟିକେ ଭଲ୍ ଲାଗୁଥିଲା ଯେ ଟିକେ ଅଧା ବୁଝି ବି ନି ହଉଥିଲା। ଏ ଜଣେ ଗାଏ ଚରେଇକିରି ଦେଖୁନ୍ ରେଷ୍ଟ କରିଛେ, କେତେ ବି ଚରାବା, ସେ ଗାଏ ମାନେ ବି ରେଷ୍ଟ କରୁଛନ୍। ହଁ, ବୁଝିନି ତ ଭଲ ଅଛି, ଦେଖ, ଇଆଡ଼େ ହାଟା ବି ବଡ଼ି ଟାଇଟ୍, ଢଲ୍। ସେ ଛାନ୍ଟା କେନ୍ତା ଅଛି? ତାଙ୍କର୍ ଗାଏ ଗୁଆ ଇଆଡ଼େ ଚରାଚୁରି କରୁଛନ୍ ସବୁ। ପୋଡ଼ ମାନେ ଦେଖୁନ୍, ତାକେ ଆମର୍ ବି ଗାଧୁଥିଲେ ଏନ୍ତା, ଆମର୍ ତ ଦେଖବାର୍ ଲାଗି ଇଏ ଦୁକାନ, ବରା ସିଙ୍ଗଡ଼ା ଦୁକାନ, ଦୁକାନ। ଦେଖୁନ୍ ତ ରାସ୍ତା ଟିକେ ଏତ୍କିରେ ଥିଲା, ଏ ବାଇକ୍ ବାଲା କେନ୍ତା ଗଲା ଯେ, ଆମର୍ କାର୍ କେ ଦେଖୁନ୍ କେନ୍ତା ଉତରଲା ବେଲେ ଟିକେ। ସେ ରାସ୍ତାରେ ଆପଣ ମାନେ ଗଲେ ସେଠି ପିଚୁ ହେଇଛେ, ସେ ରାସ୍ତାରେ ହିଁ ଯିବେ, ଇଆଡ଼େ ସର୍ଟ ପଡ଼ଲା, ଲେକିନ୍ ଟିକେ ବର୍ଷା ଲାଗି ଖାଇ ଯାଇଥିଲା। ଏ ତାଙ୍କେ ଟିକେ ପଚରାଲୁ, ଇଏ ଛତିଶଗଡ଼ରେ ବତାଲେ, ଇଆଡ଼େ ଯିବେ, ସେନୁ ସେ ଭଲ୍ ରାସ୍ତାଟା ଲେଫ୍ଟ ଆଡ଼େ ଯିବେ, ଏଟା ପାନି ମାରି ଦେଇଛେ କହିକି ତାଙ୍କ ଛତିଶଗଡ଼ି ଭାଷାରେ ବତଉଥିଲେ। ଗାଏ ମାନେ କେନ୍ତା ଚରୁଛନ୍ ଯେ ପୁରା ହରିଣୀ ବାଗିର୍ ଦିଶୁଥିଲେ ଦୂରୁ। ସେ ଗାଏ ମାନେ ବି ଭଲ୍ ସୁନ୍ଦର ଲାଗୁଥିଲା। ଇଟା ଦେଖୁନ୍, ରାସ୍ତା ମାନେ ପାନି ମାରି ଦେଇଛେ ଟିକେ, ହେଥିର୍ ଲାଗି ସେ ରାସ୍ତାଟା ଭଲ୍ ଥିଲା। ଗଲା ବେଲେ ଦେଖାବି ସେ ରାସ୍ତାଟା ଭଲ୍ ରହୁଛେ। ସେ ଇ ବ୍ରିଜରୁ ଇଟା ଲେଫ୍ଟ ଯାଇଥିତା, ହେଲେ ଭଲ୍ ରାସ୍ତା ଥିଲା କହୁନ୍। ସେ କଥାଟା ବତାଲେ ବେଲେ ଆମେ ଫେରଲା ବେଲେ ସେ ବାଟ ଦେଇକିରି ଗଲୁ, ଭଲ୍ ପିଚୁ ରାସ୍ତା ଥିଲା। ଆପଣ ବି ସେ ରାସ୍ତା ଦେଇ ଆଇବେ। 2 ବରଷ ହଉଛେ ବନିଛେ କହିଲେ ତ, ହେଥିର୍ ଲାଗି। ଏଇଟା ପହଞ୍ଚିଗଲୁ ଆମେ ଜାଗାଟା। ସ୍ପଟରେ 50 ଟଙ୍କା କାର ଲାଗି, ବାଇକ୍ ଲାଗି ଫ୍ରି କହୁଥିଲେ, କାରଟା ରଖିଦେଲୁ। ବଡ଼ ମାନେ ବହୁତ ଅଛନ୍ ସେନେ। ଟିକେ ମାଙ୍କଡ଼କେ ଦେଖିକିରି ଖାନା ପିନା ନେବେ ବେଲେ ଘିଚିକି ନେଇଯିବେ। ପ୍ରସାଦ ମାନେ ବି ଟିକେ ଭଲସେ ଧରିକି ରଖିଥିବେ। ବହୁତଟେ ଥିଲେ। बहुत बंदर है यहाँ पे। ଏଇଟା ଆମେ ଟିକେ ଏଇଟା ଚାଲିଗଲା ବେଲେ ଟିକେ ଦେଖା ଦୁଖି କରିଦେଲୁ। ଏଇଟା ଟିକେ ଯିଏ ଯେନ୍ତା ଦାନ ପୁଣ୍ୟ କରୁଛନ୍। ଏଇଟା ହନୁ ମାନେ ବି ଥିଲେ ଯେ କମ୍ ଥିଲେ ହନୁ। ଏଟା ଆଘେ ବ୍ୟାରିକେଡ୍ ନି ଥାଇ, ଏଥର ବ୍ୟାରିକେଡ୍ ଦେଇଛନ୍, ସେ ହେଇକି ଯିବେ। ଏଟା ସେ ଜାଗାରେ ବଡ଼ ହାତୀଟେ ଥିଲା, ସେଥିରେ ଯେନ୍ ବଡ଼ ଘଣ୍ଟାଟେ ଥିଲା ଯେ ବହୁତ ଡେଙ୍ଗାରେ ଥିଲା। ବଡ଼େ ନନ୍ଦୀଟେ ବି ଅଛନ୍ ଦେଖୁନ୍। ଆଉ ଆଘର୍ ପଥର ପ୍ରାକୃତିକ ଏ, ସେ ପଥରଟା କାଟିକି ଶିବଲିଙ୍ଗ ଆକାର ଦେଇଛନ୍, ଆଉ ବଡ଼େ ନାଗ ସାପଟେ ବନେଇଛନ୍। ଆଉ ଏଇ ଘଣ୍ଟାଟା ତ ଯେତେ ଉପରେ ଥିଲା ଯେ ବାଡ଼ି ଗୁଟେ ଥିଲା ବାଉଁଶରେ, ସେଟା ବଜାବାର୍ ଲାଗି ପଡୁଥିଲା। ଏଟା ଆମର୍ ବଜାଲେ ବେଲ୍‌ଟା, ସେଟା ଫେର୍ ଛୋଟ୍ ବାଡ଼ି ଲାଗି ଟିକେ ଅସୁବିଧା ହଉଥିଲା। ବୈଜ୍ଞାନିକ କାରଣ। ଆପଣ ବି ଆଇଲେ ଜରୁର ବଜେଇ ଦେଖିବେ ସେ ଘଣ୍ଟାଟା। ଏଟା ମୁଇଁ ବି ବଜାବା ଲାଗି ଟ୍ରାଏଲ୍ କଲି ଯେ ମୋର୍ ବେଲେ ନି ବାଜଲା। ବହେନ୍ ଟିକେ ଠିଆଡ଼ କଲେ, ମୋର୍ ବହେନ୍ ଜୁଏଁ ବଜାଲେ। ଫଟୋ ଘିଚ। ଭିଡିଓରେ ଟିକେ ଛୋଟ୍ ଛୋଟ୍ ଲାଗୁଛେ କହୁଁ, ଅରିଜିନାଲରେ ପୁରା ବଡ଼ ବଡ଼ ଅଛେ, ଦେଖବେ ବେଲେ ଭଲ୍ ଲାଗ୍ସି। ତଲଟା ଆମର ପୁରା ବଢ଼ିଆ ଲାଗୁଥିଲା ନଜାରାଟା, ପାହାଡ଼ ତଲଟା। ଆମର ଉଷା କୋଠି ଯିଏ ଯିଏ ବୁଲି ଯାଇଛନ୍ ଦେଖିଥିବେ, ସେ ଜାଗା ମାନେ ତଲ୍ ଆଡ଼େ ଯେନ୍ତା ଦିଶୁଛେ, ସେ ଜାଗାଟା ବି ସେ ଟାଇପର ଦିଶୁଛେ। ଦେଖି ପାରୁଥିବେ ତଲଟା କେନ୍ତା ଦିଶୁଥିଲା ଯେ, ଏଇଟା ବଡ଼ ନନ୍ଦୀ ଭଗବାନ। ଏଟା ହନୁ ଗୁଟେ ଦେଖୁନ୍, ସେ ଶିବଲିଙ୍ଗ ଉପରେ ଚଘି ଯାଇଛେ, ନାକ୍ ତଲେ ଆରାମ ସେ ବସିଛେ, ପୋଜ୍ ଦଉଛେ। ହନୁଟା ଟିକେ କମ୍ ଥିଲେ, ମାକଡ଼ ସଂଖ୍ୟାଟା ବହୁତ ଥିଲେ। ଆଉ ମାକଡ଼ ମାନେ ବେଶୀ ଟିକେ ଉତ୍ପାତ ହଉଥିଲେ, ଦେଖିକି ଟିକେ ଯିବେ, ପୁରା ପାଖେ ଆଖେ ହେଇଥିସନ୍। ଅଧା ଲୋକ୍ ହାତେ ବି ଖେଳି ଦଉଛନ୍, ବେଲେ ଟିକେ ଲୋକ୍ ମାନକେ ନି ଡରବାର୍, ପାଖେ ପାଖେ ରହିଯାଇଛନ୍ ଏଟା। ଯିଏ ଯେନ୍ତା ଚାଉଲ୍, ଧାନ୍, ଗୁରସ୍ ଇଏ ସବୁ ଦଉଛନ୍। ଏଇଟା ଗୋଟେ ପାନି ପଜରୁଥିଲା ଗୋଟେ ଜାଗାରେ, ପୁରା ଫଟିକଟେ ଥିଲା। ଏଟା ଟିକେ ଫୁଲ୍ ଟିକେ ଦେଖିଲି, ଭଲ୍ ଲାଗୁଥିଲା ଫୁଲଟା ଦେଖବାର୍ ଲାଗି। ପାହାଡ଼କେ କାଟିକିରି ପୁରା ବନାଲା ହେଇଛେ ଦେଖୁନ୍। ସେଟା ପାନି ମାନେ ସବୁ ପୁରା ମିନେରାଲ ୱାଟର ଭଲଟା ରସିକିରି ଆସୁଛେ। ଏଟା ଆଗେ ବାଘ ଗୁରା ରହୁଥିଲେ। ଆଗେ ହେଟା ବାଘ ମାନକେ ସବୁ ଆସୁଥିଲେ, ଗୁମ୍ଫାରେ ରହୁଥିଲେ କହୁଥିଲେ, ହେଥିଲାଗି ବାଘର ଫଟୋ ବି ଦିଆ ହେଇଛେ। ସେନେ ବାଘ ମାନେ ରହୁଥିଲେ। ଟାଇମ୍‌ରେ ତ ବେଶୀ ଟିକେ ଯେନ୍ତା ହେଲେ ବି ଜଙ୍ଗଲ ଥିବା, ଆସୁଥିବେ ବାଘ ମାନେ। ଆସୁଥିବେ ବେଲେ ବ୍ୟାରିକେଡ୍‌କେ ଧରିକି ଯିବେ। ପୁରା ତଳଟା ଟିକେ ଶିଉଲି ମାନେ ଲାଗି ରହୁଛେ ବର୍ଷା ଲାଗି, ଆଉ ପାନିଟା ସବୁବେଲେ ପଡୁଥିସି ସେଠାନେ ରସିକି ଆଉଛେ ପାହାଡ଼। ଖାଲି ବର୍ଷା ନୁହଁ, କିନ୍ତୁ ବର୍ଷା ପୁରା ଲାଗି ରହିଛେ। ବର୍ଷା ମାସେ ଯେ ବେଶୀ ଟିକେ ପାନି ପଡୁଛେ। କିରଣ ତ ଭିଡିଓ ଷ୍ଟାର୍ଟ କରିଦେଲେ। ସବୁବେଲେ ପଡସି କହିକିରି କହୁଥିଲେ ସେନେ। ଇଟା ଅଫ୍ ସିଜନ କହିକିରି ଭିଡ଼ ଟିକେ କମ୍ ଥିଲେ। ଇଟା ଯାହା ହେଲେ ବି ଶ୍ରାବଣ ମାସେ ଆଇବେ, ସେ ଟାଇମ୍‌ରେ ବହୁତ ଭିଡ଼ ରହେସନ୍। ଓଡ଼ିଆ ମାନେ ଆସିକି ପାଏନ୍ ଢାଲସନ୍ ଜାଗାରେ। ହେଲେ ଶିବରାତ୍ରି ଥି ଆସବେ, ସେ ଟାଇମ୍‌ରେ ପୁରା ମେଲା ବସୁଛେ, ଭିଡ଼ ହେସନ୍ ସେ ଜାଗାରେ, ଭଲ୍ ଲାଗ୍ସି। ଦେଖି ପାରୁଥିବେ କେନ୍ତା ଜାଗାଟା ଅଛେ ଯେ। ଇ ତଲ୍ ହେଇକି ଯିବେ, ଲେଫ୍ଟ ଆଡ଼େ ଗଲେ, ଇଟା ତଲଟା ଖାଇଟା ପୁରା। ଇଆଡ଼େ ଛୁଆ ପିଲା ଟିକେ ଯିବାର୍ ଲାଗି ମନା କରବେ, ସେ ସାଇଡ୍‌ଟା ଗଲେ ବଡ଼ ଖାଇ ଅଛେ ସେଠି। ଏବେ ଟିକେ ଶିଉଲି ହେଇଯାଇଛେ ବର୍ଷା ଲାଗି। ଉପର୍ ହେଇକି ଯିବେ ଇଟା। ସେନୁ, ସେନେ ମହାଦେବ ଆଉ ଗୁଟେ ବାବାଟେ ଅଛନ୍। ଷ୍ଟାଚୁ ବନାଲା ହେଇଛେ। ପୁରା ଜାଗାଟା ସରଲୁ ଏ, ଦେଖିକି ଚାଲବେ, ପଡ଼ବାର ବି ଚାନ୍ସ ଅଛେ। ଏଟା ଦେଖୁନ୍, କୋରୋନା କାଲନୁ ଏଟା ବନ୍ଦ କରିଦେଇଛନ୍, ନହେଲେ ଭିତର ଯାଇକି ଦେଖି ହଉଥିଲା। ଦର୍ଶନ କରି ପକାବେ ଯେ ବି ଯିବେ, ସେ ବେଲେ ଭେଲ ଖୋଲା ହେଇଥିବା ନ କହୁନ୍। ଜୟ ମହାଦେବ, ସମସ୍ତଙ୍କୁ ଭଗବାନ ମଙ୍ଗଳ କରୁନ୍। ବନ୍ଧୁ। ଏଟା ସେ ୱାଟରଫଲଟେ ଅଛେ, ଭଲ୍ ୱାଟରଫଲଟେ। ତଲ୍ ଆଡ଼େ ଏଟା ଦେଖବାର୍ ଲାଗି ଯାଇଛୁ। ଏଟା ୱାଟରଫଲରେ ଦେଖୁନ୍, ସେନର୍ ଭଲ୍ ପାଣି ପଡୁଥିଲା, ଜାଗାଟା ଭଲ୍ ଲାଗଲା। ୱାଟରଫଲ ଯିବେ ମାନେ ବର୍ଷା ମାସେ ନି ଗଲେ ମଜା ନି ଲାଗେ, ସେତ୍କି ବେଲେ ପାନି ହିଁ ବେଶୀ ପଡୁଥିସି ସେ ଟାଇମ୍‌ରେ, ହେଥିଲାଗି ବର୍ଷା ମାସେ ବୁଲି ଯିବାଟା ଭଲ୍ ଲାଗ୍ସି ୱାଟରଫଲ ମାନେ। କଣ କେନ୍ତା ଲାଗଲା ଝରଣାଟା? ମାନେ ଛୁଆଟେ ତ ପୁରା କାନ୍ଦୁଥିଲା ସେନୁ, ଭଲ୍ ବି ଲାଗୁଥିଲା। ଥକି ଯାଇଥିଲୁ, ଡରୁଥିଲା ବେଲେ ପାହାଡ଼ି ଯାଇଥିଲୁ। ପାନିର ଛିଛାର ମାନ ଲାଗି ଭଲ୍ ଲାଗୁଥିଲା ଜାଗାଟା। ଭଲ୍ ଜାଗା ଥିଲା, ସେଲ୍ଫି ଟିକେ ନି ନେଲେ ତ ନି ଚଲେ କିନ୍ତୁ, ସେଲ୍ଫି ଟିକେ ନେଲି। ଏଟା ଟିକେ ଆମେ ସେଲ୍ଫି ନେଇଗଲୁ ସେ ଜାଗାରେ, ଭଲ୍ ଲାଗୁଥିଲା। ଆପଣ ବି କେବେ ସେଲ୍ଫି ଉଠେଇ ନେବେ। ଆମର୍ ହିରୋଇନ୍ ବି ଦେଖୁଛନ୍, ଜାଗାଟା ଭଲ୍ ଲାଗୁଥିଲା ବୋଲି। ଆମର୍ ହିରୋଇନ୍ ଟିକେ ଫଟୋ ଘିଚୁଥିଲେ ଏଠାନେ, ଭଲ୍ ଲାଗୁଥିଲା ଜାଗାଟା। ଟିକେ ଫଟୋ ଟିକେ ହେଇଗଲି, ଭଲ୍ ଲାଗୁଥିଲା ଜାଗା ବୋଲି। ଆମର୍ ବହେନ ମୁଇଁ ଟିକେ ଫଟୋ ହେଇଗଲି। ଜାଗାଟା ଏମିତି ଆସୁଥିଲା ଯେ ପୁରା ଭଲ୍ ଲାଗୁଥିଲା। ଟାଇମ୍ ବି ଟିକେ ହେତ୍କି ଚାଲି ବୁଲି ପାହାଡ଼ ପର୍ବତ ଗହଳି ଯାଇଥିଲା। ଜାଗାର ଥଣ୍ଡା ଭଲ୍ ଲାଗୁଥିଲା। ଆସିଲେ ଗାଧବାର୍ ଭଲ୍ ସୁବିଧା ଅଛି, ଗାଧିକି ଯିବେ। ଆମେ ତ ନି ଆନି, ନି ଜାନିଥିଲୁ ଜାଗାଟା। କିନ୍ତୁ ଗାଧବେ ହେଲେ ଆଉ ଭଲ୍ ଲାଗ୍ବା, ଯିବେ। ଆପଣକେ ଇ ଭିଡିଓ କେନ୍ତା ଲାଗଲା, ଜରୁର କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ।